ହେଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ। ତ ଏଇଟା ଥିଲା ରନ୍ଧା ବଢ଼ା ଟାଇମ୍‌ର ଭିଡ଼ିଓଟି, କାଲିରଟା ଏଇଟା। କାଲି ସକାଲୁ ଯେନ୍ ମୁଇଁ ପନିପରିବା ଘିନିଥିଲି, ସେଥିରେ ସବୁ ରନ୍ଧା ବଢ଼ା ଏକା କରିଥିଲି। ଆଉ ଏଇଟା ଶାଗ୍ ଦେଖୁନ୍, କେତେ ଟିକେ ନ ହେଇଯାଇଥିଲା। ଶାଗ୍ ତ ହେନ୍ତା ହେସି ଏକା, ଦିଶୁଥିସି, ରାନ୍ଧିଦେବ ବେଲେ ପୁରା କରେଇରେ ଲଟକି ଯାଏସି। ଆଉ ଇଆଡ଼େ ଇଟା କୁବି ମଟର୍ ଚଣା ଦେଇକରି କରିଥିଲି। ଆଉ ମୁଇଁ ଇଆଡ଼େ ରାନ୍ଧିଥିଲି ବେସର୍, ବଡ଼ି ବେସର୍, ଏଥିରେ ଦହି, ଟମାଟୋ ସବୁ ପକେଇକରି। ଆଉ ଇଟା ନିକେ ବହୁତ ବଢ଼ିଆ ଲାଗ୍ସି ସୁଖାରେ ଖାଇବାର୍‌କେ ବି, ପଖାଲରେ ଖାଇବାର୍‌କେ ବି। ତ ମୁଇଁ ପଖାଲ ରାନ୍ଧିଥିଲି, ଦହି ପଖାଲ, ଆଉ ଇଟା ସବୁ କରିଥିଲି। ତ ଇଟା ଥିଲା ରନ୍ଧା ବଢ଼ା, ସକାଲୁ ଯେନ୍ ଫ୍ରେଶ୍ ପନିପରିବା ଘିନିଥିଲି, ସେଥିରେ ଏକା ସବୁ କରିଥିଲି। ବଡ଼ି ବେସର୍ ଗୁଟେ ଅଲଗା କରିଥିଲି, ଖଟା ଖଟା ଭଲ୍ ଲାଗ୍‌ବା ବୋଲି। ଆଉ ଡେକ୍ଚି ଦେଖୁନ୍, ଦେଖିକରି ଜାନି ପାରୁଥିବେ, ଏଇଟା ଉପୁଲି ଯାଇଥିଲା ସବୁ ଭାତ୍ ରାନ୍ଧଲା ବେଲେ, ସାଇଡ୍ ସାଇଡ୍ ତାର୍ ଭାତର ଫେଣ ଯେନ୍ ଉପୁଲିସି। ତ ଇଟା ସବୁ ମୁଇଁ ରନ୍ଧା ବଢ଼ା କଲି, ସକାଲୁ ଯେନ୍ ପନିପରିବା ଆନଲି। ଆଉ ତ ନୂଆ ଅଛନ୍ ଯେ ମୋ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ। ରହିଲି, ବାଏ।